ହ୍ୟାଲୋ ଫ୍ରେଣ୍ଡ, ଜୁହାର। ସବକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଶା ସମସ୍ତେ ଭଲରେ ଥିବେ। ମୋର୍ ସବୁଦିନିଆ ରୁଟିନ୍ରେ ୟୋଗା ବି ଥିସି, ଆରୁ ସବୁଦିନ ତ ମୁଇଁ ନି ଦେଖେଁ। ଆଜି ପୁରା ୟୋଗାର ଜାଣା ଜାଣା କରିଛେଁ, ସେ ସବୁ ଦେଖଉଛେଁ। ୟୋଗା ମୁଇଁ ସବୁଦିନ କର୍ସି। ୟୋଗା କଲେ ହେଲ୍ଥ ଠିକ୍ ରହେବା ବୋଲିକରି କର୍ସି। ସବୁ ପ୍ରକାର ଆସନମାନେ ଟିକେ ଟିକେ କର୍ସି, ପ୍ରାଣାୟାମ ବି କର୍ସି। ଯେତେବେଲେ ଟାଇମ୍ ମିଲେ ସକାଲୁ ଉଠିକରି କର୍ସି। ଇଟା ପବନ ମୁକ୍ତାସନ କରୁଛେଁ। ଇଟା ସାଇକେଲିଂ, ଇଟା 100 ଥର ରିଭର୍ସ କରି କରି କର୍ସି। ଇଟା ସାଇକେଲିଂ ଏ। ମକରାସନ। ହାତ୍ କେନ୍ତା ବୁଲାସି। ଯାହା ଯାହା ରାମଦେବ ବାବାର ୟୋଗାରୁ ଦେଖିଛେଁ, ଶିଖିଛେଁ, ହେଟା ଟିକେ ଟିକେ କର୍ସି ମୁଇଁ। ତା କଲେ ମୁଡ଼୍ ଦୁଖା ହାଏ ଲାଗ୍ସି, ମୁଡ଼୍ ଦୁଖୁଥିବା ବେଲେ। ଏଟା କରବାର୍ ଦ୍ୱାରା ଆମର୍ କାନ୍ଧ ଠିକ୍ ରହେବା, ସୋଲ୍ଡରଟା ଯେନ୍ଟା। ପଦ୍ମାସନ ଥି ତ ବସି ନାଇଁ ପାରେ, ଅର୍ଦ୍ଧ ପଦ୍ମାସନରେ ବସ୍ସି ମୁଇଁ। ତାପରେ ମା ଏଇଟା ବିରି ଚାଉଲ୍ ବତୁରେଇଥିଲା ରାତି ଯେ ବାଟୁଥିଲା ଗ୍ରାଇଣ୍ଡର୍ ଥି। ବାଟ୍ଲା ପରେ ମୁଇଁ ଚକେଲ୍ କଲି। ଚକେଲ୍ କଲି ଏଇଟା। ଚକେଲ୍ କଲି ସେ ମୁଇଁ ଢାପ୍ସି ଟିକେ, ଢାପି ଢାପି କରି କର୍ସି। ଟିକେ ସଫ୍ଟ ହେସି ଢାପ୍ଲେ। ଦୁଇ ଜଣ ମା ଝି ଖାଇବାର୍ ଏନ୍ତା ଏତ୍କିଟା ଚକେଲ୍ କରି ଖାଇ ସାର୍ଲା ପରେ କିଚେନ୍ର ଡବାମାନେ ବହୁତ୍ ମଇଲା ହେଇଥିଲା, ବହୁତ୍ ଦିନ୍ ହେଇଯାଇଥିଲା ନ, ଟିକେ ସଫା କଲି, ସବୁ ପୁଛି ପୁଛା ଦେଲି ଟିକେ, ଆରୁ ତାହାକେ ସଜେଇ ଆନୁଛେଁ। ଆମର୍ ମିଡ଼ିଲ୍ କ୍ଲାସ୍ ଫ୍ୟାମିଲି ମାନକେ କାଁ ହେସି କି, ହର୍ଲିକ୍ସ ସରଲେ ରାହେଲ୍ ଦାଲ୍, ଚକୋଲେଟ୍ ଡବାରେ ବରି, 5 ଲିଟର୍ ତେଲ୍ ଡବାରେ ଭୁଜା, ଆର୍ ଗଲା ସେ ଡାଲଡା ଡବାରେ ପାଏନ୍ ଆନିଯା। ଆମର୍ ପ୍ରାୟ ମିଡ଼ିଲ୍ କ୍ଲାସ୍ ଫ୍ୟାମିଲିରେ ହେନ୍ତା ହେସି। ଆର୍ ମୁଇଁ ବି ହେନ୍ତା ରଖିଛେଁ, ଦେଖୁନ୍ ଡବାମାନେ। ଏନର୍ ପଟେ ସେନର୍ ପଟେ ହେଇକରି ଅଛେ। ସଫା ସୁତରା କରି କରି ଡବାମାନକେ ରଖ୍ସି ବଏଲେ ବାଟର୍ ଘର୍ ଯେ ପୁରା ବହୁତ୍ ଧୁଇଲ୍ ଉଠ୍ସି। ମାସେକେ ଥରେ କଲେ ଯାଇକରି ଚଲ୍ସି, 8 ଦିନେ ତ କରି ନି ହୁଏ, ସମୟ ନାଇଁ ମିଳେ। ମାସେକେ ଥରେ ଏନ୍ତା ସଫା କର୍ସି। ରେକ୍କେ ପହେଲା ପୁଛିଦେଲି, ଡବାମାନକେ ପୁଛିଲି, ଆର୍ ସଜେଇ ଆନୁଛେଁ। ଡବା ଗୁଟେ ଫାଟି ଯାଇଥିଲା ଆଜି, ଫାଟି ବେଲେ ଲେପି ଯାଇଥିଲା ଆଜି, ଟିକେ ଭଲ୍ ନାଇଁ ଦିଶୁତା ଯେ ଦୁସ୍ରା ଡବାକେ ଚେଞ୍ଜ କଲି ଏଇଟା। ଡବାମାନକେ ଏନ୍ତା ପୁଛା ପୁଛି କରି କରି ରଖିତେଲ୍ କଲି। କାଁ କହେମି ଯେ? ଡବା ଦେଖୁନ୍, ମୋର୍ ଫାଇନାଲ୍ ଲୁକ୍, ଏନ୍ତା କରି ରଖ୍ଲି ଡବା ମାନକେ। ଏଟା ଫାଇନାଲ୍ ଲୁକ୍ ଏ। ଛୋଟ୍ ଡବା ମାନକେ ଉପରେ ରଖ୍ଲି, ଆର୍ ଟିକେ ଟିକେ ବଡ଼୍ ଡବା ମାନକେ ମଝିରେ ଥାକେ, ଆର୍ ପୁରା ବଡ଼୍ ବଡ଼୍ ଡବା ମାନକେ ସବା ତଲେ। ରଖିଦେଇଛେଁ। ତାପରେ ଘି ଟିକେ ବନାସି ବୋଇଲି, ସର୍ ମାନେ ରଖିଥିଲି ଜମେଇ କରି, ତ ଘି ଟିକେ ବନାସି ବୋଇଲି, ଫୁରସତ୍ ପାଇଛେଁ ବେଲକେ, ଘି ବି ସରି ଯାଇଥିଲାନ। ଏଟା ଫେର୍ କଢ଼େଇରେ ବସେଇକରି କରୁଛେଁ ଘି। ଆପଣମାନେ କେନ୍ତା ଘି ବନାସନ୍ କହେବେ, ମୁଇଁ ତ ଏନ୍ତା କରି ଘି ବନାସି। ଆମେ ଘି ପ୍ରାୟ ଖାଏସୁଁ, ଘରର୍ ଘି ବୋଲିକରି, ରୁଟିରେ, ପରଟାରେ, ଆର୍ ଚକିଲ୍ କଲେ, ସୁଜି ସେମିଆ କଲେ ବି ଘିରେ ଟିକେ କର୍ସି ମୁଇଁ। ଦେଖୁନ୍, ଏଟା ଧୀରେ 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 ଏଛେନ୍ ପୁରା ଘି ହେତେ ଆଏଲା। ଏଟା ପୁରା ଘି ବନବାକେ ହେଲା। ଘିକେ ତାପରେ ମୁଇଁ ଷ୍ଟିଲ୍ ଡବା ଗୁଟେ ଛାନି କରି ରଖ୍ମି। ଏଟା ଘି ପୁରା ହେଇଗଲା। ଘି କେନ୍ତା ବାହାରୁଛେ ଦେଖୁନ୍। ତାପରେ ମୁଇଁ ଘି ବନାସି। ଭିଡ଼ିଓ ପସନ୍ଦ ଆଇଲେ ଲାଇକ୍ କରବେ, କମେଣ୍ଟ କରବେ, ଆପଣମାନଙ୍କର ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରବେ। ଜୁହାର।